So hello friends, good morning. ଫିର୍ ଗୁଟେ ନୂଆ ବ୍ଲଗ୍ ତ ନାଇଁ କୁହାଯାଏ ଆଜିରଟା, because ଆଜି କିଛି ବ୍ଲଗ୍ ଡେଲି ରୁଟିନ୍ ମୁଇଁ ସେୟାର ନାଇଁ କରେ। ମୁଇଁ ଆଜି ଆପଣମାନଙ୍କର ସାଙ୍ଗେ ଯେନ୍ତା କି ୱିଣ୍ଟର ସିଜନ୍ ଆସ୍ଲାନ, ଆଉ ସଭେ ଜାନିଛନ୍ ସ୍କିନ୍ର ହାଲତ କାଣା ହେସି ଯେ ଯେତେ ମଏଶ୍ଚରାଇଜର୍ ଲଗ, ଯାହା ବି ଲଗ। ତ ସେଥିର୍ ଲାଗି ବୋଲି ସ୍ପେଶାଲି ମୁଇଁ ଆଜିକା ଆପଣମାନଙ୍କର ଲାଗି ନେଇକରି ଆସିଛେଁ ଗୁଟେ ଫେସ୍ ପ୍ୟାକ୍ଟେ, ଯେନ୍ଟା କି ୱିଣ୍ଟର ଲାଗି ହିଁ ଆଏ। ଆଉ ଥମ୍ବନେଲ୍ ଥି ଯେନ୍ତା କି ମୁଇଁ ଲେଖିଛେଁ one day challenge, one day challenge ଇଥିର୍ ଲାଗି ବିକଜ୍ ଇଟା ସିର୍ଫ ଦିନେ ୟୁଜ୍ କରି ଦେଖଲେ କିନି ଆପଣମାନଙ୍କର ତାର୍ ରିଜଲ୍ଟଟା ଜନା ପଡ଼ିଯିବା। ଇଟା ନାଇଁ କି ଡେଲି ରାତି ଲଗାବାର୍ ପଡ଼ବା ୟା ଦିନକ ଦୁଇଥର, ହେନ୍ତା ନୁହେଁସେ। ଓନ୍ଲି ଦିନକ ଥରେ କରି ଦେଖୁନ୍, ତାର୍ ପରେ ନିଜେ ହିଁ ତାର୍ ରିଜଲ୍ଟଟା ଜନା ପଡ଼ବା। ଆଉ ଭିଡ଼ିଓକେ କିନି ପୁରା ଫାର୍ଷ୍ଟରୁ ଲାଷ୍ଟ ତକ୍ ଦେଖବେ। ମୁଇଁ ନିଜେ ହିଁ ସେଟା ଆପ୍ଲାଏ କରି କରି ପୁରା ତାର୍ ରିଜଲ୍ଟ ବି ଦେଖେଇଛେଁ। ଇଟା ନାଇଁ କି କିଛି ଏଡ଼ିଟିଂ କରି କରି କି ମାନେ ଚେହେରାକେ ଗୁରା କରି କରି କି ମେକଅପ୍ ଟିକେ ପଛେ ହେଇଯାଇଛେଁ, ବିଲକୁଲ ବି ନାଇଁ। ପୁରା ନ୍ୟାଚୁରାଲ୍ ଦେଖେଇଛେଁ, ଯେନ୍ତା ସ୍କିନ୍ଟା ମୋର୍ ଷ୍ଟାର୍ଟିଂରେ ଅଛେ ଲଗାବାର୍ ଆଗରୁ, ଆଉ ଭିଡ଼ିଓରେ ମାନେ ଲଗେଇ ସାରିଲା ପରେ ବି ଭିଡ଼ିଓ ଥି ଦେଇଛେଁ ପୁରା। ତ ବେଶୀ ଡେରି ନାଇଁ କରି, ବେଶୀ ବକ୍ ବକ୍ ନାଇଁ କରେ ମୁଇଁ ଭିଡ଼ିଓକେ, ବହୁତ ସର୍ଟ ହେବା ଆଜିର ଭିଡ଼ିଓଟା। ଖାଲି ହେ ଉପରେ ହିଁ ସ୍ପେଶାଲି ଇ ଭିଡ଼ିଓଟା ବି ବନେଇଛେଁ। ତ ଚାଲୁନ୍, ଭିଡ଼ିଓଟାକେ ଷ୍ଟାର୍ଟ କର୍ମା। ଆଉ ପହେଲାରୁ ଆଘେ କହି ଦଉଛେଁ, ଜରୁର ଟ୍ରାଏ କରବେ ସଭେ, ଆଉ କମେଣ୍ଟ କରି କରି ନେକ୍ସଟ ଭିଡ଼ିଓ ଥି ମତେ ଜରୁର କମେଣ୍ଟ କରବେ କିଛି ରିଜଲ୍ଟ ହେଲା କି ନାଇଁ ହେଇଛେ। ତ ଚାଲୁନ୍, ଷ୍ଟାର୍ଟ କର୍ମା। ଫାର୍ଷ୍ଟ ଇନୁ ଆମେ ଗୁଟେ ଗିନାଟେ ନେମା, ଆଭଏଡ଼ କରବେ କି ସେଟା ଯେନ୍ଟା ଷ୍ଟିଲ୍ ନାଇଁ ହେବାର୍ କଥା। ତାପରେ ଇନୁ ଯେନ୍ ଛୋଟ୍ ପାଉଚ୍ ଆଏସି କଫିର, ପୁରା ସେ ପାଉଚ୍ଟା ନେଇଯିବେ କଫିର। କଫି ନେଇ ସାରିଲା ପରେ ନେକ୍ସଟ ଯେନ୍ଟା ଦେମା ସେଟା ହଉଛେ ବେସନ୍। ବେସନ୍ର ଫାଇଦା ତ ସଭେ ଜାନିଛନ୍, ଯେନ୍ଟା କି ଆମର୍ ଫେସିଆଲ୍ ହେୟାର୍ ରିମୁଭ୍ କରବାର୍ ଲାଗି ବହୁତ ହି ବଢ଼ିଆ କାମ୍ ଦେସି। ଫୁଲ୍ ଚାମଚେ ନେଇଗଲି ମୁଇଁ। ତାପରେ ନେକ୍ସଟ ଯେନ୍ଟା ଦେଲି ସେଟା ହଉଛେ ଅଧା ଚାମଚ ବାଗି ଅଟା ନେମା। ଅଟା ଥି କାଣା ହେସି, ଆମର୍ ଭିଟାମିନ୍ ଇ ଥିସି, ଡାର୍କ ସ୍ପଟ୍ସ ରିମୁଭ୍ କରବାର୍ ଲାଗି ବି ଅଟାଟା କାମ୍ ଦେସି। ବହୁତ ଜନ୍ ନାଇଁ ଜାନିଥିବେ ଆଉ ନାଇଁ ବି ୟୁଜ୍ କରୁଥିବେ, ଜରୁର ଥରେ ଦେଇ ଦେଖବେ ଅଟାକେ। ତାପରେ ଇନୁ ଅଟା ଦେଇ ସାରିଲା ନେକ୍ସଟ ଆମେ ଦେମା ଇନୁ କଞ୍ଚା ଗୁରସ୍ଟା, ସିଝାଲାଟା ନାଇଁ ହେବାର୍ କଥା। ଆଉ ସଭେ ଜାନିଛନ୍ କଞ୍ଚା ଗୁରସ୍ଟା ଆଜ୍ ଅ କ୍ଲିନଜର୍ ହିସାବେ ୟୁଜ୍ ହେସି, ଆଉ ସେଥିରେ ଲେକ୍ଟିକ୍ ଏସିଡ୍ ବି ଥିସି, ତ ସେଟା ବହୁତ ବଢ଼ିଆ କାମ୍ ଦେସି ସ୍କିନ୍ ଲାଗି ବୋଲି। ତାପରେ ଯେତ୍କି ରିକ୍ୱାୟାର୍ଡ ଦରକାର କିନି ପାନି ଏଥି ନାଇଁ ଦେବେ, ଓନ୍ଲି ମାନେ ପେଷ୍ଟଟା ଯେନ୍ କିନି କଞ୍ଚା ଗୁରସ୍ ଥି ବନାବେ, ଯେତ୍କି ଦରକାର ହେ ହିସାବେ ମିକ୍ସ କରିବେ ସେଥି। ତାପରେ ଲାଷ୍ଟ ହେଲା ଆମର୍ ଟିକେ ବାଗି ହଲ୍ଦି। ହଲ୍ଦି ଯେନ୍ଟା କି ଆମର୍ ଆଣ୍ଟିବ୍ୟାକ୍ଟେରିଆଲ୍ ପ୍ରପର୍ଟି ଥିସି, ପିମ୍ପଲ୍ର ଦାଗ୍ ମାନଙ୍କୁ ବି ରିମୁଭ୍ କରବାର୍ ଲାଗି ବହୁତ ହି ବଢ଼ିଆ କାମ୍ ଦେସି। ତ ସେଟା ଦେଇ ସାରିଲା ପରେ ଆମେ ସେଟାକେ ବଢ଼ିଆ ଭାବେ ପୁରା ମିକ୍ସ କର୍ମା। ଆଉ ଇ ଟାଇମ୍ ଥି ଦେଖବେ ଯଦି ପେଷ୍ଟଟା ବହୁତ ବେଶୀ ଗାଢ଼ା ଲାଗୁଛେ ବେଲେ ଆହୁରି ଗୁରସ୍ ଦେଇକରି ତାକେ ବଢ଼ିଆ ଫାଇନ୍ ପେଷ୍ଟ ଗୁଟେ ବନାବେ। ମାନେ ଯେନ୍ତା ଫେସ୍ ଥି ଇକ୍ୱାଲ୍ ହିସାବେ ଲଗେଇ ହଉଥିବା, ଇଟା ନାଇଁ କି ବହୁତ ପାନିଆ ୟା ବହୁତ ହି ମୋଟା ବି ନାଇଁ। ମୋଟା ଦେଖୁନ୍, ମୁଇଁ ଏତ୍କିରିଆ କରିଛେଁ। ଆଉ ଇଟା ୟୁଜ୍ କରବାର୍ ଆଗରୁ ନିଜର୍ ଫେସ୍କେ ବଢ଼ିଆ ଭାବେ ପୁରା କ୍ଲିନ୍ କରିଦଉନ୍ ଫେସ୍କେ, ତାର୍ ପରେ ଯାଇକରି ତାକେ ଆପ୍ଲାଏ କରବେ। ଆଉ 70 ଟୁ 60% ତକ୍ ଶୁଖିଥିବା, ହେତ୍କି ତକ୍ ରଖବାର୍ ଅଛେ। ତାର୍ ପରେ ଯାଇକରି ମସାଜ୍ କରି କରି ଟିକେ ଟାଇମ୍ ମସାଜ୍ କରବେ ଆଉ ତାର୍ ପରେ ଫେସ୍କେ କ୍ଲିନ୍ କରବେ। ଆଗକେ ମୁଇଁ ଦେଖେଇଛେଁ ବି କେନ୍ ହିସାବେ ତାକେ ୟୁଜ୍ କରିଛେଁ ଯେ, ଆପଣମାନେ ଭିଡ଼ିଓକେ ଦେଖୁନ୍ ଆଗକେ। ତ ଦେଖୁନ୍, ମୋର୍ ହାତେ ସେ ଫେସ୍ ପ୍ୟାକ୍ଟା ଅଛେ, ମୁଇଁ ନେଇକରି ପଲେଇ ଆସିଛେଁ, ଆପ୍ଲାଏ କରି କରି ଦେଖାମି ଆପଣମାନଙ୍କର ସାମ୍ନା ଥି। ତ ଦେଖୁନ୍, ଯଦି ବେଶୀ ଗାଢ଼ା ଲାଗ୍ବା ବେଲେ କିନି ହେ ଟାଇମ୍ ଥି ମାନେ ଆଉ ଟିକେ ମାନେ କଞ୍ଚା ଗୁରସ୍ଟା ହିଁ ଦେବେ, ସିଝାଲାଟା ନାଇଁ ନେବେ। ତ ଫେସ୍କେ ଭଲସେ ୱାଶ୍ କରି ସାରିଲା ପରେ ମୁଇଁ ଭଲସେ ମୁହଁକେ ଧୁଇ ଦେଇଛେଁ, ବିନ୍ଦିଟାକେ ବି ଅଲଗେଇ ଦେସି, ଆଉ ତାପରେ ମୁଇଁ ଲଗେଇ କରି ଦେଖୁଛେଁ। ବଢ଼ିଆ ଭାବେ ଆପ୍ଲାଏ କରିଦେବେ ସବୁଆଡ଼େ ପୁରା ଯେନ୍ତା ଇକ୍ୱାଲି ଲାଗ୍ବା, ଏଇଟା ନାଇଁ କି କେନୁ ମୋଟା ଟିକେ ପତଲା ଟିକେ, ଭଲ୍ ଭାବେ ଲଗେଇଦେବେ। ତାପରେ ଲଗେଇ ସାରିଲା ପରେ ଟିକେ ଟାଇମ୍ ୱେଟ୍ କର୍ମା ଆମେ ଶୁଖବାର୍ ତକ୍। ଶୁଖି ସାରିଲା ପରେ ଟିକେ ଡ୍ରାଏ ହଉ, ତାପରେ ମୁଇଁ ଆପଣମାନଙ୍କର ପାଖକେ ଆସୁଛେ। ତାପରେ ଆପଣମାନେ ବି ଦେଖୁଥାଉନ୍। ସୋ ଇନୁ ଦେଖୁନ୍, ଟିକେ ଟିକେ ଶୁଖିଛେ, ଭଲସେ ନୁହେଁ ଶୁଖିତାଏ। ଆଉ ମୁଇଁ ବେଶୀ ଟାଇମ୍ କିନି ଭିଡ଼ିଓ ବନଉଛେ ଦେଖାବାର୍ ଲାଗି ବୋଲିକି ସେ, ତ ମୁଇଁ ବେଶୀ ଟାଇମ୍ ୱେଟ୍ କରି ନାଇଁ ପାରେ, କାଏଁ କରି ମିଶୁ କିନି ପୁରା ହଇରାଣ କରିଦେଲାନ। ତ ଦେଖଉଛେ ଆପଣମାନଙ୍କୁ, ଡ୍ରାଏ ହେଇଯିବା ଭଲ୍ ଭାବେ, ଟିକେ ଟିକେ ହାଲକା ଯେନ୍ତା ଥିବା। ପୁରା ଡ୍ରାଏ ହେଲେ କାଣା କି ସ୍କିନ୍ ଘିଚି ହେସି, ଲୁଜ୍ ହେଇଯାଏସି ସ୍କିନ୍। ତ ଟିକେ ଟିକେ ହେଇଥିବା, ତାପରେ ଆମେ କାଣା କର୍ମା, ଭଲ୍ ଭାବେ କିନି ମାନେ ଏନ୍ତା ସର୍କୁଲାର ମୋସନ୍ରେ ମସାଜ କରବେ ଟିକେ 5-10 ମିନିଟ୍ ତକ୍ ପୁରା ବଢ଼ିଆ ଭାବେ। ପାନି ହାତ୍ ଟିକେ ହେଇଯିବେ, ଡ୍ରାଏ ଯଦି ଲାଗ୍ବା ବେଲେ ପାନି ହାତ୍ ହେଇକରି ମାନେ ପୁରା ସବୁଆଡ଼େ ପୁରା ସର୍କୁଲାର ମୋସନ୍ରେ ବଢ଼ିଆ ଭାବେ ମସାଜଟେ ଦେବେ। ପୁରା ହାଲକା ସେ ହାତେ କରବେ। ଇଟା ନାଇଁ କି ପୁରା ରେତି ରେତି ରେଗଡ଼ି ରେଗଡ଼ି ହେତି ସ୍କିନ୍ ବହୁତ ଡ୍ୟାମେଜ୍ ହେସି, ସ୍କିନ୍ ଲୁଜ୍ ହେସି। ତ ହେ ଜିନିଷଟା ଟିକେ ଧ୍ୟାନ ଦେବେ। ତାପରେ ଧ୍ୟାନ ଦେଇ ମସାଜ କରି ସାରିଲା ପରେ ମୁଇଁ ଫେସ୍ ୱାଶ୍ କରି କରି ଆସୁଛେ, ଆଉ ତାର୍ ପରେ ମୁଇଁ ଆପଣମାନଙ୍କୁ ତାର୍ ରିଜଲ୍ଟ ଦେଖଉଛେ। ଆପଣମାନେ ରହୁନ୍, ମୁଇଁ ୱାଶ୍ କରି କରି ଆଏସି ଫେସ୍କେ। ତ ଦେଖୁନ୍, ମୁଇଁ ଇନୁ ନର୍ମାଲ୍ ପାନି ଥି ଫେସ୍କେ ଧୁଇ କରି ପଲେଇ ଆଇଲିନ। ଆଉ ଆପଣମାନେ ଦେଖିକରି ଜାନି ପାରୁଥିବେ ରିଜଲ୍ଟଟା, ପାଖୁ ଦେଖେଇ ଦଉଛେଁ। ମୁଇଁ ଟିକେ ପୁଛି ହେଇଯାଏ ପହେଲା। ବହୁତ ହି ବଢ଼ିଆ କାମ ଦେସି। ଆଉ ପ୍ଲିଜ୍ ଥରେ ଟ୍ରାଏ କରି ଦେଖୁନ୍ ସଭେ, ଯେନ୍ମାନେ ବି ଭିଡ଼ିଓ ଦେଖୁଛନ୍ ନା, ଥରେ ଖାଲି ଟ୍ରାଏ କରି ଦେଖୁନ୍। ଆପଣମାନଙ୍କୁ ଫାର୍ଷ୍ଟ ମାନେ ଯେନ୍ ଦିନ ୟୁଜ୍ କରବେ, ହେଇ ଦିନ ହିଁ ରିଜଲ୍ଟ ଜନା ପଡ଼ବା। ସ୍କିନ୍କେ ଛୁଇଁ କରି ମଇଶ୍ଚରାଇଜର୍ ଲଗାବାର ବି ଦରକାର ନାଇଁ ପଡ଼େ। ଫିର୍ ବି ଯେନ୍ମାନଙ୍କର ବହୁତ ହି ବେଶୀ ଡ୍ରାଏ ଅଛେ କିନି, ୱାଶ୍ କରି ସାରିଲା ପରେ ନର୍ମାଲ୍ ଯେନ୍ଟା ଆମର୍ ଫେସ୍ ମଇଶ୍ଚରାଇଜର୍ ଥିସି, ସେଟା ଆପ୍ଲାଏ କରିଦେବେ ଧୁଇ ସାରିଲା ପରେ। ବାକି ମତେ ନାଇଁ ଲାଗବାର୍ କି ଦରକାର ପଡ଼ବା। ବହୁତ ହି ସଫ୍ଟ ଲାଗ୍ସି, ବହୁତ ହି ବଢ଼ିଆ ଲାଗ୍ସି। ଥରେ ଟ୍ରାଏ କରୁନ୍, ତାପରେ ଜାନିପାରବେ। ମୁଇଁ ତ କହେଲେ ଖାଲି ନାଇଁ ହୁଏ। ତ ଆଶା କରମି ଯେ ଆପଣମାନଙ୍କୁ ବହୁତ ହି ମାନେ କାମ ଦେବା ଇ ଜିନିଷଟା, ଆଉ ଜରୁର ଟ୍ରାଏ କରୁନ୍ ଥରେ। ତ କେନ୍ତା ଲାଗଲା ଯେ ମୋର୍ ଆଜିର ଇ ଛୋଟେ ମିନି ଭିଡ଼ିଓଟେ, ଯେନ୍ଟା ଆଜିକାଲି ମାନେ ଯେନ୍ତା କି ଥଣ୍ଡା ମାସେ ସ୍କିନ୍ ବହୁତ ହି ଡ୍ରାଏ ହେଇଯାଏସି, ସେଥିର୍ଲାଗି ବଢ଼ିଆ କାମ ଦେବା। ତ ଜରୁର ଟ୍ରାଏ କରବେ, ଆଉ ଯେନ୍ମାନେ ଟ୍ରାଏ କରବେ ନା, ମତେ ସିଓର ଆସିକରି କମେଣ୍ଟ ଜରୁର କରବେ କି କେନ୍ତା ଲାଗଲା ଯେ, ଏକ୍ସପିରିଏନ୍ସଟା କେନ୍ତା ଥିଲା ଯେ। ତ ରହୁଛେ, ଦେଖା ହେମା ଆଉ ଗୁଟେ ବ୍ଲଗ୍ ଥି। ତବ ତକ୍ ଟେକ୍ କେୟାର, ବାଏ ବାଏ, ଖୁଶ ରହୁନ୍, ମସ୍ତ ରହୁନ୍ ଆଉ ନିଜର କେୟାରଟା ନଉଥାଉନ୍।